କପ୍ କେକ୍ କାହା କାହାକେ ପସନ୍ଦ, କମେଣ୍ଟରେ କହେବେ ତ। ଚାଲୁନ୍ ଆଜିକା ବନାମା ବିନା ମଇଦାର ଟୁଟି ଫୁଟି ବାଲା କପ୍ କେକ୍। ତ ସେଥିର୍ ଲାଗି ଦେଖୁନ୍, ଜାର୍ରେ ନେଇଗଲି ଅଧା କପ୍ ସୁଜି, 1/4 କପ୍ ଚିନି, ଦୁଇଟା ଇଲାଇଚି, 1/4 କପ୍ ମିଲ୍କ ପାଉଡର ଆଉ 1/4 କପ୍ ନେଇଗଲି କଷ୍ଟାର୍ଡ଼ ପାଉଡର। ତାର୍ ଉପରେ ଅଧା କପ୍ରୁ ଟିକେ ବାକି ପାଣି ଦେଇଦେଲି। ଆପଣମାନେ ପାଣି ଜାଗାରେ ଗୁରସ୍ର ବି ୟୁଜ୍ କରିପାରବେ। ତାର୍ ଉପରେ ଦେଇଦେଲି 1/4 କପ୍ ଘିଟା ଆଉ ଇହାଦେ ଭଲ୍ସେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମି, ଯେନ୍ତା ପେଷ୍ଟ ହେଇଯିବା ପୁରା ସେଟା। ଦେଖୁନ୍, ପେଷ୍ଟ ହେଇସାରିଲା ପରେ ଗୁଟେ ଜାଗାରେ କାଢ଼ିକରି ତାକେ 15 ମିନିଟ୍ ତକ୍ ଟିକେ ରେଷ୍ଟ ହେବାର୍ ଲାଗି ଛାଡ଼ିଦେଲି। ଯେତେବେଲେ ସେଟା 15 ମିନିଟ୍ ତକ୍ ରେଷ୍ଟ ହେଇଗଲା, ତାର୍ ଉପରେ ଦେଇଦେଲି 1 teaspoon baking powder, half teaspoon baking soda ଆଉ 1 ଟେବୁଲ୍ ସ୍ପୁନ୍ ଟୁଟି ଫୁଟି। ଉପରେ ଟିକେ ବାକି ପାଣି ଦେଇକରି ସବୁକେ ଭଲ୍ସେ ଫେଣ୍ଟି ଫେଣ୍ଟିକରି ମିକ୍ସ କରିଦେଲି। ଆଉ ଗୋଟେ ବଡ଼ଟେ ଟ୍ରେରେ ନେଇଯାଇଥିଲି କପ୍ କେକ୍ ବନାବାର୍ ଲାଗି କପ୍ ମାନେ। ଦେଖୁନ୍, କେତେ ବଢ଼ିଆ ସବୁ ମିକ୍ସ ହେଇଗଲା, ବେଶୀ ପାଣିଆ କରବାର୍ ନାଇଁନ। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କପ୍ ନେଇଯାଇଛେଁ ଚା ପିଇବାଟା, ବଡ଼ ବଡ଼ ଖିରି କପ୍ ନେଲେ ବି ଚଲବା। ମୁଇଁ ଏଇଟା ଛୋଟ୍ ଛୋଟ୍ଟା ନେଇଛେଁ ସୁନ୍ଦର ଦିଶବା ବୋଲି। ଆଉ ତାହାକେ ପୁରା ଅଧା ଅଧା କରି ଦେଖୁନ୍, ଏଇଟା ଭରି ଦଉଛେଁ। ପୁରା କରବାର୍ ନାଇଁନ, ନାହେଲେ ପୁରା ଉପରକେ ବାହାରି ଆସବା। ତାପରେ ଦେଖୁନ୍, ଉପରେ ସଜାବାର୍ ଲାଗି ଟିକେ ବାକି ଟୁଟି ଫୁଟି ଆଉ ଦେଇଦେଲି, ଆଉ ଯେନ୍ତା ସୁନ୍ଦର ଦିଖବା ବୋଲି। ଆଉ ଇହାଦେ ଏଟାକେ ଓଭନରେ ଏଟାକେ ବେକ୍ କର୍ମା। ଦେଖୁନ୍, 15 ମିନିଟ୍ ବେକ୍ ହେଇ ସାରିଲା ପରେ କେତେ ବଢ଼ିଆ ଉପରକେ ଫୁଲି ଆସଲାନ, କଲର୍ ବି ଚେଞ୍ଜ ହେଇଗଲାନ। ଏଟାକେ ଆଉ 15 ମିନିଟ୍ ବେକ୍ କରିଦେମା। ଟୋଟାଲ୍ 30 ମିନିଟ୍ ମୁଇଁ ବେକ୍ କରିଥିଲି 200 ଡିଗ୍ରୀ ସେଲସିୟସ୍ରେ। ତ ଏଇଟା ଦେଖୁନ୍, ରେଡ଼ି ହେଇଗଲା ପରେ ତାହାକେ ଟିକେ ଥଣ୍ଡା କରିଦେଲି। ଥଣ୍ଡା ହେଇ ସାରିଲା ପରେ ତାହାକେ ଦେଖୁନ୍, ଇହାଦେ ବାହାର କରିଦେମା। କପ୍ କେକ୍ କେନ୍ତା ଚିର୍ ଦେଲା ନା, କେତେ ବଢ଼ିଆ ଦେଖୁନ୍, ସେ ଇଜିଲି ବାହାରି ଯାଉଛେ ପୁରା, ବିଲକୁଲ ବି ନା ଲାଗି। ବହୁତ ହି ସଫ୍ଟ ଆଉ ବହୁତ ହି ସୁନ୍ଦର ବନିଥିଲା ପୁରା, ବହୁତ ହି କମ୍ ଟାଇମ୍ରେ ବନି ଯାଉଛି, କିଛି ବି ଝଞ୍ଝଟ କରବାର୍ ନାଇଁ ପଡ଼ବାର୍। ଆଉ ଦେଖୁନ୍, କେତେ ଜାଲି ହେଇଛି, ମୁଇଁ ଆପଣଙ୍କୁ କାଟିକିରି ଦେଖେଇଦେଲି ଭିତରୁ ସେ। ବହୁତ ହି ଟେଷ୍ଟି ସୁଜି ବାଲା କପ୍ କେକ୍ ବନିକି ରେଡ଼ି ହେଇଗଲା। ଆପଣମାନେ ବି ଜଲ୍ଦି ସେ ଟ୍ରାଏ କର।